କେ ରଙ୍ଗା ରଙ୍ଗା ନେବି, ନାଇଁ ହେ ହଲା ଜରା ରେ। ମୁଇଁ ତ ଗାଁ ମଦୁଆ ପିଲା। So welcome back to our YouTube channel Small Blogger ପରମେଶ୍ୱର ନେ। ଫିର୍ ଗୁଟେ ନୂଆ ବ୍ଲଗ୍ ନେ ସବକେ ସ୍ୱାଗତ କରୁଛେଁ। ବହୁତ ଦିନ ହେଲା ଆମର୍ ଧାନ ରୋପା ଭିଡିଓଟେ ଅପଲୋଡ୍ ନାଇଁ କରିଥେ, ତ ଆଜି ଅପଲୋଡ୍ କରିଦେମା। ତ କେନ୍ତା ଆମର୍ ଧାନ ରୋପା ହେଇଥିଲା ଦେଖ। ତ ଚାଲ, ଭିଡିଓକେ ଷ୍ଟାର୍ଟ କର୍ମା। ଆଉ ଇଟା ଆମର ଏବେ ଟ୍ରାକ୍ଟରଟା କାଦୋ କରୁଛୁଁ, ଟ୍ରାକ୍ଟର ନେ ପହିଲା ଡୁଲିକେ ବି କାଦୋ କରୁଛୁଁ ଇଟା ଫାର୍ଷ୍ଟ। ଦେଖିପାରୁଛ, ଏଇଟା ଆମର ଜାଗା। ଟ୍ରାକ୍ଟର ନେ ସବୁ କାଦୋ କରୁଛନ୍ ଗୋଟେ ଗୋଟେ। ଏଇଟା ଆମ ହଲ୍ ନେ କଭର ଦଉଛୁଁ। ତେବେ କଭର ଦେଲେ ଜାଗାଟା ସମ୍ ହେବା କି ନାଇଁ, ସମ୍ ହେଲେ ପାଏନ୍ ସମାନେ ବସି ପାରବା, ତ ସେଥିର୍ଲାଗି ଏଇଟା କଭର ଦିଆଯାଉଛି। ତ ଏଇଟା ଆରମ୍ଭ କଲୁ ନା ଆମେ ଧାନ ରୋପାଟା, ତ ଅଧା ଭାଗ ଗଲା ନା ବଲନ। ଏଇଟା ଦାଦା ଗୋଟେ ତଲି ନଉଛନ୍, ତଲି ଧରୁଛନ୍ ଯେନ୍ ଧାନ ରୋପମୁ ଯେ। ଦେଖ, ଅଧା ଭାଗ ଏଇଟା ଆମର ରୋପା ସରଲା ନା। ଦେଖ, କେତେ ଲୋକ୍ ଲାଗିଛନ୍। ଏଇଟା ଦେଖ, ଆଉ ଥରେ ସିଆଡ଼େ ରୋପି ସାରଲା କି ଇଆଡ଼େ ରୋପି ଆସିଛନ୍। ତ ଏଇଟା ଦେଖ, ବଡ଼ ଭାଗ ଆମର ରୋପାଟା ସରିଗଲା ନା, ଗୋଟେ ଡୁଲିଟା। ତ ଏତେ ଲୋକ୍ ରୋପୁଛନ୍, ଦାଦା ବୋଉ ମାନେ ସବୁ ରୋପୁଛନ୍। ଛେଲ୍ଟା ବି ଘାସ ଚରୁଛି। ବାନ୍ଧି ଦେଇଛୁଁ ଏଇଟା ଗଛ ଲଗେ, ଚରାବାର ଲୋକ୍ ନାଇଁ ନା ଯେ। ତ ଦେଖ, ଆମର ଜାଗା ଲାଗି କରି ଏକା ମେନ୍ ରୋଡଟା ଅଛେ, ତ ମେନ୍ ରୋଡ ନେ ଏଟା ଗାଡ଼ିଟା ଯାଉଥିଲା। ତ ଦେଖ, ଆମର ଜାଗା କେନ୍ତା ଅଛେ। ଏଇଟା ତଲିଟା ଉଠେଇ ସାରଲୁ ନା, ଏଇ ଡୁଲିଟା କାଦୋ ନାଇଁ କରବାର ତାଲ୍, କାଦୋ କର୍ମୁ ଏଇଟା। ତ ମୋର୍ କାମ ବି ଷ୍ଟାର୍ଟ ହେଇଗଲା ନା ତଲି ଆନବାର ଲାଗି। ତ ତଲି ମୁଇଁ ଏଇଟା ଆନୁଛେଁ। ତ ତଲିକେ ବିଛାମା ଆମେ, ଚାଲ। ତ ଏଇଟା ଗୋଟେ ଗୋଟେ କରି ସବୁ ବିଛଉଛେ ତଲି, ସବୁ ଲୋକ୍ ରୁପି ଆନୁଛନ୍ ମୋର୍ ଆଗାଡ଼ୁ। ତ ମୁଇଁ ଏଇଟା ତଲି ବିଛାବାଟା ଷ୍ଟାର୍ଟ ହେଇଗଲା ନା ମୋର୍ ସବୁ। ତ ତଲି ବିଛାବାର ପଡ଼ବା, ନାଇଁ ହେଲେ ପାଖେ ପାଖେ ଅସୁବିଧା। ଦେଖ, ଏଇଟା ଆମର୍ ଜାଗା କେନ୍ତା ଅଛେ। ତ ଭିଉ ଦେଖିପାରୁଛ, ଗଛ ପତର ପୁରା ବର୍ଷା ମାସେ ବେଲେ ପୁରା ମସ୍ତ ସୌନ୍ଦର୍ଯ୍ୟ ପୁରା ପ୍ରକୃତି ଭଳିଆ ଦିଶସି। ଆଉ ଏଇଟା ଆମର ଆମ୍ ଗଛ ମାନେ, କପା ରୋପିଛୁଁ ଏଇଟା, କପା ବାହାରେ ଅଛେ, ଆମ୍ ଗଛ ସବୁ ଭିତରେ ଭିତରେ ଅଛେ। ସାଗୁନ୍ ଗଛ ମାନେ ଦେଖିପାରୁଛ କେନ୍ତା ଦିଶୁଛେ। ତ ଦେଖ ଆକାଶ, ନୀଳ ଆକାଶ। ଏଟା ମାମୁଁ ଏଟା ଆସିଥିଲେ। ଦେଖ କେତେ ଲୋକ୍ ରୋପୁଛନ୍, ଦେଖିପାରୁଛ କେତେ ଲୋକ୍ ରୋପୁଛନ୍, ବହୁତଟେ ଲୋକ୍ ଲଗେଇଛୁଁ ଏଇଟା। ଆଉ ମୁଇଁ ପଛଆଡ଼େ ଅଛେଁ, ଏଟା ଦେଖିପାରୁଛ। ଦେଖ, ଏଇଟା ଆର୍ ଗୋଟେ ଟୁଲି ଆମେ ରୁପବାଟା ଷ୍ଟାର୍ଟ କରିଦେଲୁ ନା, ବଡ଼ ଭାଗ ଭାଇ ଗଲା ନା। ଏତେ ଲୋକ୍ ରୁପିଛୁଁ, ପୁରା ଡୁଲିକେ କଭର କରିଦେଇଛୁଁ। ଆର୍ ଗୋଟେ ଥର ରୁପଲେ ଡୁଲି ପୁରା ଖତମ ହେଇଯିବା। ତ ଏଇଟା ମାମାଟେ ହଲ୍ ନେ କାଦୋ କରୁଛନ୍, ଟ୍ରାକ୍ଟର ତ ନାଇଁ ଲାଗିନି ସେ ଜାଗାଏ, ତ ହଲ୍ ନେ ଏଇଟା ଆମେ କାଦୋ କରି ପକଉଛୁଁ। ତ ଅଧା ଭାଗ ଗଲା ନା। ଟ୍ରାକ୍ଟର ଯାଇଥିଲେ ଟ୍ରାକ୍ଟର ନେ ବି କାଦୋ କରିଥାନ୍ ସେ ଜାଗା, ତ ଟ୍ରାକ୍ଟର ନାଇଁ ଯାଇକିନି ତ ସେନେ ବୁନା ଧାନ ମାନେ କରିଦେଇଛନ୍। ତ ଟ୍ରାକ୍ଟରଟା ନାଇଁ ଯାଇ ପାରଲା, ତ ହଲ୍ଟା ଡାକି ପକାଲୁ। ଏଟା ଗୁଟେ ହଲ୍ ଆସିଛେ, ଏବେ ଆର୍ ଗୁଟେ ହଲ୍ ଆସବା, ନି ଆସବାର୍ ତାଲ୍। ସେ ହଲ୍ଟା କପର ମାରୁଛେ, ସେ ରୁପୁଛନ୍ ସିଆଡ଼େ ଯେ। ତ ହେଟା ବି ଗୁଟେ ହଲ୍ ଲାଗିଛେ, ଦେଖୁଛ। ଖାପେ କାଦୋ କରି ପକାଲେ ନା, ଆଉ ଖାପେ ଏଇଟା ତସୁଛନ୍। ଦେଖ, ମସ୍ତ ପୁରା ବର୍ଷା ମାସେ ଭାଇ କହେଲେ ନାଇଁ ସରେ, ଯେନ୍ତା ଲାଗ୍ସି ଫିଲିଙ୍ଗସଟା ଭଲ୍ ଲାଗ୍ସି। ତମକେ କେନ୍ତା ଲାଗ୍ସି କମେଣ୍ଟ ନେ କହେବ। ତ ଏଇଟା ପହିଲା କରି ଦେଖ, ପହିଲା ଗୁଟେ ଆଡ଼େ ସରିଗଲା ନା, ଆଉ ଗୁଟେ ଆଡ଼େ ଏଇଟା କାଦୋ କରୁଛନ୍। ଦେଖିପାରୁଛ, ଏଟା ଆଉ ଗୁଟେ ହଲ୍ ନେ ବି ସିଆଡ଼େ ତାକରଟା ମାନେ ସେମାନେ କାଦୋ କରୁଛନ୍। ତ ଚଲ ଦେଖ। ଏଟା ଆମେ ଧାନ ତଲି ପକେଇ ଦେଇଛୁଁ ନା ଅଲରେଡ଼ି। ଏଟା ସବୁ ଲୋକ୍ ରୁପି ଆନୁଛନ୍। ଆଉ ମାମା ଆଉ ପଛଆଡ଼େ ଅଛନ୍, ଠିଆ ହୋଇଛନ୍, ସେମାନେ ତଲି ପଛକେ ଘୁଚି ଘୁଚି ଆନୁଛନ୍। ତଲି ବେଶୀ ହେଲେ ତ ତଲି ରୁପା ଲୋକ୍ ବି ରୁପି ନାଇଁ ଜାନନ୍ କିନି, ତ ସେଥିର୍ ଲାଗି ପଛକେ ପଛ ରହବାକେ ପଡ଼ସି। ତ ଆମେ ଏଟା ତଲି ଦୌରାବା ଲାଗି ଯାଉଛୁଁ। ତ ଦେଖ, ଏଇଟା ଆମେ ରୁପବା ଲୋକନ୍ ଏଇଟା ସବୁ ବୁନା ଧାନ ମାନେ କରିଛନ୍। ତ ଏଇଟା ବୁନା ଧାନ ମାନେ ଧାନ ତ ନାଇଁ ଭିଡ଼ି ପାରତାଲ୍। ଦେଖ, ସିଆଡ଼େ ଦୁଇଟା ହଲ୍ ଏଟା କାଦୋ କରୁଛନ୍। ଆଉ ଗୁଟେ ହଲେଟା କପର ଦଉଛନ୍। ରୁପା ରୁପି ତ ଚାଲିଥିବା, ତ ଚାଲ ବଜାର ଯିମା ଆମେ। ଆଜି ତ ଆମର୍ କାମ୍ ସବୁ ସରିଯିବା, ତ ଭୁଜିଟା କର୍ମା ଚାଲ। ତ ଏଇଟା ମାଗୁର ମାଛ୍। ତ ଏଇଟା ବଜାର ଆସିଛୁଁ ଆମେ, ବଜାରକେ ମାଛ୍ ନେବାର୍ ଲାଗି। ରୋଷେଇ କାମ୍ ସବୁ ସରିଗଲାକେ ଖାଇବାଟା ଏଇଟା ଷ୍ଟାର୍ଟ କରିଦେଲୁ ନା, ସବୁ ଲୋକ୍ ଭୋକେ ହଉଥିଲେ କିନି। ତ ଚାଲ ଖାଇଦେମା ପହେଲା ବେଲ। ତ ଏଇଟା ସବୁ ଷ୍ଟାର୍ଟ ଖାଇବାଟା ଆରମ୍ଭ କରିଦେଇଛନ୍। ତ ସବୁ ଭିଡ଼ିଓ ନାଇଁ ଦେଖେଇ ପାରଲି ତମକେ, କେନ୍ତା କରି ଆମେ ରୋଷେଇ କଲୁ, କାଣା କଲୁ, ତ ଆଡ଼ଜଷ୍ଟ ନାଇଁ ହେଇପାରଲା। ତ ଚାଲ ଦେଖ, ଏଇଟା କାଦୋ ଖେଲମା। ତ ଆମର ଧାନ ରୋପା ରୋପି ସବୁ ସରଲାନ, ଏଇଟା ସବୁ ବସିଛନ୍ କାଦୋ ଖେଲବା ଲାଗି। ତ ଆମେ ଧାନ ରୋପା ରୋପି ସରଲେ କାଦୋ ଖେଲସୁଁ। ତ ଦେଖବ ଚାଲ, ସବୁ ଲୋକ୍ ରେଡ଼ି ହେଇଛନ୍ ନା, ନନା ସବକେ ଡାକୁଛନ୍, ଏଇଟା ନନା। ତ ଚାଲ ତମକେ ଆଜି ମୁଇଁ ଚାଷୀ ଲୋକର୍ ଶାୟରୀଟେ ଶୁନାବି। ତ ଚାଲ ଷ୍ଟାର୍ଟ କର୍ମା। ବନ୍ଦର ପଇସା 15 ଦିନ ଲୋ, ଚାକରି ପଇସା ବର୍ଷେ। 8 ଦିନ ବିଲ୍ କାମ କରୁଥିଲେ ପୁଅରେ, ବସି ଖାଉଥିବୁ ବର୍ଷେ, ବସି ଖାଉଥିବୁ ବର୍ଷେ। ଜୟ ଯବାନ, ଜୟ କିଷାନ। ତ ଆମେ ଚାଷୀ ଲୋକ୍ ଭାଇ, ଚାଷ୍ କରବାକେ ପଡ଼ବା, ଚାଷ୍ ନାଇଁ କଲେ ତ ନାଇଁ ହୁଏ, ନିହାତି କରବାକେ ପଡ଼ବା। ପହିଲା ତଲି ଗୁଟେ ଝୁରାକେ ରଖସନ୍, ପଲା ହେଟା ବନ୍ଧଉଛନ୍ ତଲିକେ, ତାପରେ ଚାଲ କାଦୋ ଖେଲମା, ଏଟା ହଲ୍ଦି ଲଗଉଛନ୍ ଏବେ। ତ ଷ୍ଟାର୍ଟ କର୍ମା ଚାଲ। ଏଟା ବୋହୂମାନେ ସମସ୍ତେ ହଲ୍ଦି ଲଗାବେ ଏବେ। ତ ଏଇଟା ସବୁ ଗନ୍ସା ଗନ୍ସି କରୁଛନ୍। ତମର ଆଡ଼େ କେନ୍ତା କରସନ୍, କମେଣ୍ଟ ନେ କହେବ ନିହାତି। ଆର୍ ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଆଣ୍ଡ କମେଣ୍ଟ କରିଦେବ। ବୋହୂ ଗୁଟେ ଏଇଟା ବିହା ଘରେ ଯେନ୍ତା ଗନ୍ସିସନ୍ ହେନ୍ତା ଗନ୍ସୁଛନ୍, ଦେଖୁଛ। ମତେ ତ ବେଶୀ ଲାଜ ଲାଗଲା ଭାଇ। ହୁଲହୁଲି ନାଇଁ ଦିଅ ବେଲେ ଗୁନସେ, ହୁଲହୁଲି ଗୋଟେ ଦିଥିଲେ ଗୁଦଗୁଦି ଯାଇଥିତା।